ନମସ୍କାର, ଉର୍ମିସ୍ କୁକିଂ ଚ୍ୟାନେଲ୍‌କେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଜ୍ ବନାମା ଚିଙ୍ଗ୍‌ରି ଉଇଲ୍ ବରିର ଚୁଚୁଟା। ତ ଚାଲ ତିଆର୍ କର୍ମା। ଚିଙ୍ଗ୍‌ରି ଉଇଲ୍ ବରିର ଚୁଚୁଟା କରବାର୍ ଲାଗି ମୁଇଁ ଉଇଲ୍ କାଟିକି ନେଇଛେଁ, କଖାରୁ ବରି ନେଇଛେଁ ପାଞ୍ଚ ଛଅଟା, ଆଉ ଶୁଖା ଚିଙ୍ଗ୍‌ରି ନେଇଛେଁ। ସବୁ ଚିଙ୍ଗ୍‌ରିକେ ବାଛିଦେମା ତାର୍ ମୁଡ଼୍ ଭାଗ୍‌କେ। ଦେଖ, ଇ ହିସାବେ ସବୁକେ ମୁଇଁ ବାଛି ଦଉଛେଁ। ଆଉ ସେଥିର୍ଲାଗି ପାଏନ୍ ଗରମ୍ କରିଛେଁ ମୁଇଁ। ଯେତ୍‌କି ବାଛିଛେଁ ଚିଙ୍ଗ୍‌ରିକେ ସବୁ ଗରମ୍ ପାଏନ୍ ଥି ସଫା କରି ଧୁଇଦେମା ଆଉ ଟିକେ ବୁତରେଇ ଦେଇଦେମା। କଖାରୁ ବରିକେ ସବୁ ଗୁଣା କରିଦେମା ଆଉ ତେଲ୍ ଥି ଟିକେ ଭାଜିଦେମା ସେ ଟିକେ। କଢ଼େଇଟେ ବସେଇଛେଁ ମୁଇଁ, ସେଥିରେ ବଡ଼ି ପକେଇଦେଲି। ଟିକେ ହଲେଇଦେଲି, ଗରମ୍ ହେଇଗଲାନ ବଡ଼ି ଆମର୍, ସେଥିରେ ତେଲ୍ ଦେଇଦେମା ଆଉ ଭାଜିଦେମା। ଗୁଣା କରିଦେଲେ ଘାଏକେ ବଡ଼ି ଭାଜି ହେଇଯାଏସି ଭଲସେ। ବଡ଼ି ଆମର୍ ହେଇଗଲା, ଅଲଗେଇ ଦେଲି ମୁଇଁ। ତେଲ୍ 2 ଚାମଚ ପକେଇଦେଲି, ସେଥିରେ ହାଫ୍ ଚାମଚ ସୁର୍ସୋ, ତିନିଟା କଞ୍ଚା ମିର୍ଚା ଡାବି ଦେଇଥିଲି ମୁଇଁ, ଫୁଟି ସାରିଦେଲା। ଏଥର ଯେନ୍ ପିଆଜଟା ରଖିଛି ମୁଇଁ କାଟିକିରି, ସେଟା ପକେଇଦେଲି। ପିଆଜକେ ଟିକେ ଭାଜିଦେମା, ତାର୍ କଲର୍ ଚେଞ୍ଜ ହେଇଯିବା ଯାକ ଟିକେ ଭାଜ୍‌ମା। ଆଉ ଯେନ୍ ଚିଙ୍ଗ୍‌ରି ଆମେ ଧୁଇକିରି ବୁତରେଇଛୁଁ, ପିଆଜ ଭାଜି ହେଇଗଲା ପରେ ଚିଙ୍ଗ୍‌ରିକେ ସେଥିରେ ପକେଇଦେମା। ପିଆଜ ଆମର କଲର୍ ଚେଞ୍ଜ ହେଇଗଲାନ ଟିକେ, ସେଥିରେ ଚିଙ୍ଗ୍‌ରିକେ ପକେଇଦେଲି। ଚିଙ୍ଗ୍‌ରି ସାଙ୍ଗେ ଫେର୍ ଭାଜ୍‌ମା ପିଆଜ ଆଉ ଚିଙ୍ଗ୍‌ରିକେ ଟିକେ। ତେଲେ ଟିକେ ଭାଜି ହେଇଯାଉ। କମ୍ ଆଞ୍ଚ କରିକି ଟିକେ ସେ ଟିକେ ଭାଜିଦେବେ। ଚିଙ୍ଗ୍‌ରିଟା ଭାଜି ହେଇଗଲା ପରେ ଆମେ ଟମାଟର୍ ନେଇଛୁଁ ଛୋଟ୍ ଛୋଟ୍ ଯୁଡ଼େ, ସେ ଟିକେ କାଟିକିରି ପକେଇଦେଲି ମୁଇଁ। ମିଶେଇଦେଲି ମୁଇଁ ଟିକେ ଟମାଟର୍‌କେ। ସେଥିରେ ସ୍ୱାଦ ଅନୁସାରେ ନୁନ୍ ପକେଇଦେଲି। ଅଧା ଚାମଚ ହଲ୍‌ଦି ଗୁଣ୍ଡା ପକେଇଦେଲି ମୁଇଁ। ହାଫ୍ ଚାମଚ ମିର୍ଚା ଗୁଣ୍ଡା ବି ପକେଇଦେଲି ମୁଇଁ। ମିଶେଇଦେମା। ଆଉ ଯେନ୍ ବଡ଼ି ଭାଜିକି ରଖିଛେ, ସେଟା ବି ପକେଇଦେଲି। ଆଉ ଟିକେ ମିଶେଇକିରି ସେଥି ପାଏନ୍ ଟିକେ ପକେଇଦେମା। ଅଧା କପ୍ ଦେବେ ପାଏନ୍, ବେଶୀ ନାଇଁ ଦେବେ। ବରି ଥି ବି ପାଏନ୍ ଟିକେ ଲାଗ୍‌ବା, ଆଉ ସେ ଚିଙ୍ଗ୍‌ରି ଯେନ୍ ଆମେ ଶୁଖା ଟିକେ ଭାଜିଛୁଁ ତେଲେ, ସେଥି ବି ଟିକେ ଲାଗ୍‌ବା। ହେଲେ ପାଏନ୍ ଟିକେ ଦେଇକିରି ଢାପିଦେମା। ସେ ପତାଲ୍ ସବୁ ଚିଙ୍ଗ୍‌ରି ସିଝିଯାଉ। 3 ମିନିଟ୍ ହେଲା ପରେ ମୁଇଁ ଅଲଗେଇ ଦେଲି। ସବୁକେ ମିଶେଇଦେମା ଭଲସେ। ପତାଲ୍ ବି ଆମର୍ ସିଝିଗଲାନ, ଚିଙ୍ଗ୍‌ରି ବି ଟିକେ ସଫ୍ଟ ହେଇଯାଇଥିବା। ଆଉ ବଡ଼ି ବି ତାର୍ ପାଏନ୍ ପିଇ ପକେଇଥିବା। ସବୁଟା ଭଲସେ ମିଶିଯିବା, ମିଶେଇଦେମା ଭଲସେ। ଆଉ ଆମର୍ ଚିଙ୍ଗ୍‌ରି ଚୁର୍‌ଚୁଟା ହେଇଗଲା, ଦେଖ ଏଦେ। ଚିଙ୍ଗ୍‌ରି ଚୁର୍‌ଚୁଟା କେନ୍ତା ଲାଗଲା, ନିଶ୍ଚୟ କମେଣ୍ଟ କରିକିରି ବତାବେ। ଲାଇକ୍ କରବେ, ସେୟାର କରବେ, ଆଉ ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରିନେବେ। ନେକ୍ସଟ ନୂଆ ଭିଡିଓରେ ଫେର୍ ଦେଖା ହେବା। ଡେଲି ଆମର୍ ଭିଡିଓ ଏନ୍ତା ଦେଖୁଥିବେ। ଭିଡିଓ ଦେଖବାର୍ ଲାଗି ବହୁତ ବହୁତ ଧନ୍ୟବାଦ। ନମସ୍କାର। ନେକ୍ସଟ ଭିଡିଓ ଥି ଫେର୍ ମିଲମା।